ଦେଖୁଥିବେ ଇହାଦେ ଯେ ଗୁଟେ କଥା ଗୁଟେ ଟ୍ରେଣ୍ଡିଂରେ ଚାଲିଛେ, ବହୁତ ଲୋକ ଦେଖୁଛନ୍, ପ୍ରତ୍ୟେକ ଚ୍ୟାନେଲରେ ସେ ଜିନିଷଟା ଆସୁଛେ। କାଏଁ ଜିନିଷଟା ଆସୁଛେ ସବୁ ଚ୍ୟାନେଲରେ, ସେଟା ଆପଣମାନେ, ମୁଇଁ ଯେତେବେଲେ ଏ କଥା କହୁଛେ, କାଏଁ ଜିନିଷଟା ହେଇଥିବା, ଗୁଟେ ସେଟା ଜାଣିଛୁ, ସେଟାକେ ଜାଣିଛୁ, ସେଟାକେ ଜାଣିଛୁ, ଆପଣମାନେ କହୁଥିବେ। କିନ୍ତୁ ଗୁଟେ ଦେଖୁନ୍, ପ୍ରତ୍ୟେକ ଚ୍ୟାନେଲରେ ଆଜି 2 ଦିନ ହଉଛେ, ପ୍ରତ୍ୟେକ ଚ୍ୟାନେଲରେ ସେହି ଜିନିଷକେ ଦେଖାବାରକେ ଚେଷ୍ଟା କରୁଛନ୍, ସେହି ଜିନିଷକେ ଏକା କହେବାରକେ ଚେଷ୍ଟା କରୁଛନ୍, ସେହି ଜିନିଷକେ କଭରେଜ କରବାରକେ ଚେଷ୍ଟା କରୁଛନ୍। ସେଟା ହଉଛେ ରୁକସାନା ବାନୋ। ଯେତେବେଲେ ଏଇ ଦୁନିଆ ଛାଡ଼ିକରି, ଚିକିତ୍ସା ଅବସ୍ଥାରେ ଡାକ୍ତରଖାନାନ ଏକା ସେ ଇ ଦୁନିଆ ଛାଡ଼ିକରି ଆର ଦୁନିଆକେ ପଲେଇ ଯାଇଛନ୍, ସେ କଥାଟା କାଏଁଥିର୍ ଲାଗି ଭାଇରାଲ ହଉଛେ, ସେଟା ବି ଗୁଟେ କଥା। ଦେଖୁନ୍, କାଏଁଥିର୍ ଲାଗି ଭାଇରାଲ ହଉଛେ? ସିଧା ସିଧା କିଏ ମରିଗଲେ କି ପୁଡ଼େଇ ଦେଲେ, କାମ ଧନ୍ଦା କରିକରି ସେଟାକେ ସାରି ଦଉଛନ୍, ସେଟା ଭାଇରାଲ ନାଇଁ ହୁଏ। ଭାଇରାଲ ହଉଛେ ଏଥିର୍ ଲାଗି ଯେ ରୁକସାନା ବାନୋ ଯେନ୍ ମରିଗଲେ, ସେ କଥାକେ ନେଇକରି ତାଙ୍କର ମା ଆଗରୁ, ସେ ମରବାର ଆଗନୁ ଗୁଟେ ଭିଡିଓ ଜାରି କରିଥିଲେ ଯେ ମୋର୍ ଝି ଆଉ ନି ବାଞ୍ଚେ, ମୋର୍ ଝିକେ ବିଷ ଦିଆ ହେଇଛେ, ମହରା ଦେଇ ଦେଇଛନ୍, ଜୁସ୍‌ରେ ମହରା ଦେଇ ଦେଇଛନ୍ ବୋଲି ମରବାର ଆଗନୁ ସେ ଗୁଟେ ଭିଡିଓ ଜାରି କରିଥିଲେ ତାଙ୍କର ମା। ଆଉ ମରଲା ପରେ ଫେର୍ ଗୁଟେ ଭିଡିଓ ଜାରି କରଲେ ତାଙ୍କର ରୁକସାନାର ମା ଆରୁ ରୁକସାନାର ତାଙ୍କର ବଡ଼ ଭଉଣୀ, ନାନୀ, ଦିଦି ଯେନ୍ଟାକି କହେସନ୍, ତାଙ୍କର ବଡ଼ ଭଉଣୀ, ଦୁହେଁ ମିଶିକରି ଗୁଟେ ଭିଡିଓ ଫେର୍ କରଲେ। ସେତେବେଲେ ବୋଧ ହୁଏ ମୁର୍ଦାର ପଡ଼ିଥିଲା, ସେତେବେଲର ଭିଡିଓ ସେଟା ବାଗେ ଲାଗୁଛେ। ବହୁତଟେ କାନ୍ଦୁଥିଲେ ଦୁହି ଜଣ, ଦୁହି ମା ଝି ବହୁତଟେ କାନ୍ଦୁଥିଲେ। ଆଉ ଭିଡିଓ ଗୁଟେ ବନେଇକରି ସେଟାକେ ଜାରି କରିଛନ୍। ସେ ଭିଡିଓକେ କପି କରି କରି, କପି କରି କରି, କପି କରି କରି ପ୍ରତ୍ୟେକ ଚ୍ୟାନେଲ ସେହି କଥାକେ କହେବାରକେ ଚେଷ୍ଟା କରୁଛନ୍, ସେହି କଥାକେ ଦେଖାବାରକେ ଚେଷ୍ଟା କରୁଛନ୍, ସେହି ଭିଡିଓକେ ଦେଖାବାରକେ ଚେଷ୍ଟା କରୁଛନ୍। ତ ପ୍ରତ୍ୟେକ ଚ୍ୟାନେଲ ସେହି ଭିଡିଓକେ କାହାର ନିକେ ପହଞ୍ଚିଛେ, ସେ କେନ୍ ଚ୍ୟାନେଲ ବାଲା ନିକେ ସିଧାସଳଖ କିଏ ଗୁଟେ ପହଞ୍ଚେଇଛେ, ତ କେନ୍ ଚ୍ୟାନେଲ ବାଲା ସେ କେନ୍ ଚ୍ୟାନେଲନୁ ଗୁଟେ କପି କରି କରି ଆନିଛେ, ଏନ୍ତେ କରି କରି ସାରା ଓଡ଼ିଶାରେ ବ୍ୟାପି ଗଲାନ ସେହି ଭିଡିଓମାନେ। ତ ସେହି ଭିଡିଓମାନେ ଯେତେବେଲେ ବ୍ୟାପି ଯାଇଛେ ସାରା ଓଡ଼ିଶାରେ, ସେ ସମୟକେ ରୁକୁ ସୁନାର ପାସ୍‌କେ ଯେତେବେଲେ ପହଞ୍ଚିଛେ ସେ ଖବରଟା, ସେ ସନ୍ଦେଶଟା ଯେତେବେଲେ ପହଞ୍ଚିଛେ, ସେ ବି ଗୁଟେ ଭିଡିଓ ଜାରି କରିଛନ୍। ସିଧାସଳଖ ଗୁଟେ ଭିଡିଓ ଜାରି କରିଛନ୍, ଆଉ ଗୁଟେ ମିଡିଆ ଭାଇମାନେ ଯାଇକରି ପଚରାବାରକେ ଚେଷ୍ଟା କରିଛନ୍। ଯୁଡ଼େ ଭିଡିଓ ଆମର ତକ୍ ପହଞ୍ଚିଛେ। ତ ସେହି ଭିଡିଓରେ ସେ କହିଛନ୍, ଲଗଭଗ ଦୁହି ଭିଡିଓରେ ଗୁଟେ କଥା କହେବାରକେ ଚେଷ୍ଟା କରିଛନ୍। ଲଗଭଗ କିଛିଟା କଥା ଇଆଡ଼୍ ସିଆଡ଼୍ ହେଇଛେ। କେନ୍ କଥା ଇଆଡ଼୍ ସିଆଡ଼୍ ହେଇଛେ ଯେ ସେଟା ଆପଣମାନେ ଲକ୍ଷ୍ୟ କରବେ। ମତେ ଲାଗଲା କିଛି ଗୁଟେ କଥା ଇଆଡ଼୍ ସିଆଡ଼୍ ସିଓର ହେଇଛେ ବାଗିର୍ ଲାଗଲା ସେ ଦୁହି ଭିଡିଓରେ ଯେତେବେଲେ ମୁଇଁ ଦେଖଲି। ତ ଆପଣମାନଙ୍କୁ କେନ୍ତା ଲାଗଲା ଯେ ସେଟା ଆପଣମାନେ ନିଜେ ହିଁ ଦେଖବେ ଆରୁ ଜାନବେ, ମତେ କହେବାର ଦରକାର ନାଇଁନ। ହେଲେ ଯେତେବେଲେ ଏମାନେ କହୁଛନ୍, ରୁକସାନା ବାନୋର ମା ଆରୁ ରୁକସାନା ବାନୋର ତାକର ଦିଦି ବାରମ୍ବାର, ବାରମ୍ବାର, ବାରମ୍ବାର କହୁଛନ୍ ଯେ ରୁକୁ ସୁନାର ହିଁ ହାତ୍ ଅଛେ, ମୋର୍ ବହେନ୍ ଯେତେବେଲେ ମରିଗଲା, ମୋର୍ ଝି ମରିଗଲା, ରୁକୁ ସୁନା ଲାଗି ହିଁ ମରଲା। ଆର୍ ରୁକୁ ସୁନା ବହୁତ ଆଗରୁ ଧମକି ଦଉଥିଲା, ଅଲଗାନ ତତେ କାମ କରି ନି ଦିଏ, ଅଲଗାନ ତତେ କମେଇ ହିଁ ନି ଦିଏ, ମୋର୍ ସାଙ୍ଗେ ଯଦି କାମ କରବୁ, ତତେ କମେଇ ଦେମି, ଏନ୍ତା ଟାଇପର ସେ ଧମକଉଥିଲା ବୋଲିକିରି ସେମାନେ ସେ ଭିଡିଓରେ କହିଛନ୍, ଯେନ୍ଟା ଆମେ ବୁଝବାର୍‌କେ ପାଉଛୁଁ ସେ ଭିଡିଓ ଦେଖିକିରି। ତ ଆପଣମାନେ ବି ଯଦି ଦେଖିଥିବେ, ତ ଠିକ୍ ବୁଝି ପାରିଥିବେ ସେ ଜିନିଷଟା, ମତେ ବେଶୀ କିଛି କହେବାର୍‌କେ ନି ପଡ଼େ। ତ ଇ ଭିଡିଓ, ପହେଲା ଭିଡିଓଟା ଯେତେବେଲେ ରୁକୁ ସୁନା ଜାରି କରିଛନ୍, ସେ ଭିଡିଓରେ ଟୋଟାଲ ଜିନିଷ କହିଛନ୍। ମୁଇଁ ଟୋଟାଲି ନି ଜାନି ତାକର କଥା, ଆଉ ମୁଇଁ କେନ ଗଲେ କାଣା କଲେ ମୁଇଁ ଥାଇ ନି ଭି ଇନ, ପହେଲା ଭିଡିଓରେ କହିଛନ୍, ଯେନ୍ଟା ଜାରି କରିଛନ୍, ଯେନ୍ଟା ତାପନେ ବୋଧ ହୁଏ ବନେଇଥିବେ, ସେଥିରେ ବୁମ୍ ଫୁମ୍ କିଛି ନି ଲାଗି। ଆଉ 2 ନମ୍ବର ଭିଡିଓ ଯେନ୍ଟା ଆମର ସାମ୍ନାକେ ଆସିଛେ, ସେଥିରେ ବୁମ୍ ଲାଗିଛେ, ଦୁଇଟା କି ତିନିଟା ବୁମ୍ ଲାଗିଛେ। ସେଟା ମିଡିଆ ଭାଇମାନେ ହିଁ ଯାଇଥିବେ। ବୁମ୍ ତ ସୋଚ୍ ୟୁଟ୍ୟୁବର ମାନଙ୍କର ନ ବୁମ୍ ନି ଥାଏ। ଯେନ୍ମାନେ ମିଡିଆ କାମ କରୁଛନ୍, ବୁମ୍ ଯେନ୍ମାନେ ବନେଇଛନ୍, ସେମାନଙ୍କର ନ ହିଁ ବୁମ୍ ଥିସି। ତ ଦୁଇଟା କି ତିନିଟା ବୋଧ ହୁଏ, ତିନିଟା, ମତେ ଯାହା ଲାଗୁଛେ, ମୋର ଯାହା ସୋର ହଉଛେ, ତିନିଟା ବୁମ୍ ଲାଗିଛେ ବାଗିର୍ ଲାଗୁଛେ। ତ ମିଡିଆ ଭାଇମାନେ ଯାଇକରି ପଚରାବାର୍‌କେ ଚେଷ୍ଟା କରିଛନ୍, କଥାଟା କାଣା ଏ? କାଁ ହେଲା ଯେ ଆପଣଙ୍କୁ ଅଭିଯୋଗ କରାହଉଛେ ଆପଣଙ୍କର ନାଁ ଧରିକିରି, ସେ ମାରିଥିବା, ସେ ତାର ପଛାଡ଼େ ସେ ଥିବା ବୋଲିକିରି ସେଟାକେ ଯାଇକିରି ପଚରାବାର୍‌କେ ଚେଷ୍ଟା କରିଛନ୍ ଆମର ମିଡିଆ ବନ୍ଧୁମାନେ। ମିଡିଆ ବନ୍ଧୁମାନେ ଯେତେବେଲେ ପଚରାବାର୍‌କେ ଚେଷ୍ଟା କରିଛନ୍, ସେ କହେବାର୍‌କେ ଚେଷ୍ଟା କରିଛନ୍ ଯେ ମୁଇଁ ନି ଥେଇ ଜାଗାରେ, ମୁଇଁ ଟୋଟାଲି ଜାନିନି। ଆର୍ ଗୁଟେ କଥା ଭଲ୍ ଲାଗଲା ମତେ, ଆର୍ ଗୁଟେ କଥା ସେମାନେ ଜାନିଥିବେ ସିଓର ଯେ ଅନୁମାନ ଲଗାଉଛୁ ଆମେ ଯେ ଆଉ ଗୁଟେ କଥା ସେମାନେ ଜାନିଥିବେ ଯେ ସେମାନେ କେନିକେ ଯାଇଥିଲେ, କିଏ ଡାକିଥିଲା, ସେ ଆମ୍ନା ସାମ୍ନା ଆସିକରି ଡାକିଥିଲା କି ଫୋନ କରିକରି ଡାକିଥିଲା, କିଏ ଡାକିଥିଲା, ତାଙ୍କର ଫୋନ କଲ୍ ରେକର୍ଡରେ ଥିବା ସେ ଜିନିଷଟା। ରୁକସାନାର କଲ୍ ରେକର୍ଡରେ ଥିବା। ସେ ଇହାଦେ ତ ବିନା ଫୋନ କରିକରି କେନ୍ସିନିକେ ଆନା ଜାନା ନି ସେ। ଗୁଟେ କଥା ଦେଖୁନ୍ ତ, ସେଥିରେ ରୁକୁସୁନା କହିଛନ୍, ବଢ଼ିଆ ଲାଗଲା ମତେ ରୁକୁସୁନାର କଥା ଗୁଟେ। ଆମେ ଆଁଖ୍ ମୁଜିକରି ଖାଲି ସେ କରିଥିବା ଏନ୍ତା, ସେ କରିଥିବା ଏନ୍ତା କହିଦେବାଟା ଠିକ୍ ନିସେ। ତ ସେ କହୁଛନ୍, ଯିଏ ବି ଯଦି ଏନ୍ତା ହେଇଛେ, ଯଦି ମରା ଦେଇକରି ମରା ହେଇଛେ, ଯଦି ସ୍ଲୋ ପଏଜନ ଦିଆ ହେଇଛେ, ତ ସେଟାକେ ଯାଞ୍ଚ କରା ହଉ, ଭଲ୍ କରି ତାର ଯାଞ୍ଚ କରା ହଉ। କିଏ, ସତ୍ କଥା କାଣା ଏ? କିଏ ଦେଲା ଜୁସ୍? କେନ୍ଠାନେ ଦେଲା ଜୁସ୍? କେଁ ହେଲା ଯେ ଦେଲା ଜୁସ୍? କିଏ ଦେଲା ଜୁସ୍? କେନ୍ଠାନେ ଦେଲା ଜୁସ୍? ସେ ବାରମ୍ବାର କହୁଛନ୍, ଜୁସ୍ ଥି ଏକା ମରା ଦିଆ ହେଇଛେ, ଜୁସ୍ ଥି ଏକା ମରା ଦିଆ ହେଇଛେ ବୋଲି ତାଙ୍କର ମା କହୁଛନ୍, ତାଙ୍କର ବହେନ ବି କହୁଛନ୍ ସେ କଥା ବେଲେ, ସେ କହୁଛନ୍ ସେ ଜିନିଷକେ। ସେ କେନ ଦେଲା ଜୁସ୍ ଯେ ସେଟା ସେମାନେ ଜାନିଥିବେ ନିଜେ, କିଏ ଦେଲା ଜୁସ୍ ଯେ ବି ଜାନିଥିବେ। ତ ସେଟାକେ ସିଧାସଳଖ ସେ ମନୁଷକେ ଧରବାର କଥା। ତ ଇତାର ପଛାଡ଼େ କାହାର ହାତ ଅଛେ, କାହାର ହାତ ଅଛେ ନି କହେବାର କଥା ବୋଲିକରି ସେ କହିଛନ୍। ସେ ମନୁଷକେ ଧରଲେ, ଯିଏ ଦେଲା ଜୁସ୍ ପିଇବାର ଲାଗି, ଯେନ୍ ପାର୍ଟି ଡାକିଥିଲେ, ସେମାନଙ୍କୁ ଧରଲେ ତ ସତ୍ କଥାଟା ବାହାରି ପଡ଼ବା ଯେ ଜୁସ୍ କିଏ ଦେଲା, କେନ୍ ଦୁକାନନୁ ଜୁସ୍ ଆସିଥିଲା, କିଏ ସେନ ପରସିଲା, ଟୋଟାଲ ଜିନିଷ ସେନ ଧରା ପଡ଼ିଯିବା। ତ ଆମେ ସୋଚ୍ ସୋଚ୍ ସେ ତାର ହାତ ଅଛେ, ସେ ତାର ହାତ ଅଛେ କହୁଥିମା ବେଲେ ଫେଲ୍ କଥା ହେ ସେଟା ବାଗିର ମତେ ବି ଲାଗଲା। ରୁକୁସୁନାର କଥା ଶୁନଲି ବେଲେ, ସେ ଭିଡିଓ ମାନେ ଦେଖଲି ବେଲେ ମତେ ବି ଟିକେ ଠିକ୍ ଲାଗଲା। ଆମେ ଖାଲି କହେଲେ ନି ହୁଏ, ଆମର୍ ଠାନେ ସତ୍ୟତା ଥିବାର କଥା। ଆମେ ଯାହା ପାରେ ତାହା, ଯାହାର ନାଁ ଥି ପାରଲେ ତାର ନାଁ ଥି କହିଦେମା, ସେଟା ଠିକ୍ ନିସେ। ଆଉ ଗୁଟେ କଥା ମତେ ଖଟକିଲା, ସେ ଦୁହି ଭିଡିଓକେ ଯେତେବେଲେ ଦେଖନି, ଗୁଟେ କଥା ମତେ ଖଟକିଲା କି କହେବାର ସୁରେ ସୁରେ ସେ କହିଦେଇଛନ୍, ବାକି ଆଉ କିଛି ନି। ବହୁତ ବଢ଼ିଆ ସେ କହିଛନ୍, ସେ ବି ମୁହଁ ଖୁଲିଛନ୍ ଏଜ୍। ଆମେ ଖାଲି ତାଙ୍କର କଥାକେ ଶୁନଲେ ନୁହେଁ, ଦୁହି ଲୋକର କଥାକେ ଶୁନବାରକେ ପଡ଼ବା, ଆରୁ ଦୁହି ଲୋକର କଥାକେ ଆପଣମାନଙ୍କର ସାମ୍ନାକେ ଆନବାରକେ ପଡ଼ବା। ତ ଆମେ ରୁକସାନା ବାନୁର ମା ବାନୁ, ସେ ୱାର୍ଡଟା ଏନ୍ତା ହେ ଯେ କେତେବେଲେ ବାନୁ ହେଇଯାଉଛି ଆମର ମୁହେଁ। ତ ରୁକସାନା ବାନୁ ତାଙ୍କର ନାଁ ହେ, ବୋଧ ହୁଏ। ତ ଇଂଲିଶ ଥି ପଢ଼ମା ବେଲେ ସେଟା ଅଲଗା ଅଲଗା ବି ହେଇଯାସି, BA ବ ବି ହେ, BA ବା ବି ହେ। ତ ସେଥିର୍ ଲାଗି ଆମର ପଢ଼ବାର୍ ଥି ଇଆଡ଼୍ ସିଆଡ଼୍ ହେଇଯାସି। ତ ଗୁଟେ କଥା ଖାଲି ଖଟକିଲା, ଯେନ୍ କଥାଟା ମୁଇଁ ଆଦେ ଆପଣମାନଙ୍କୁ କହିନି, କିନ୍ତୁ ତା ସତ୍ କଥା କାଣା ଏ? ଆଉ ଗୁଟେ କଥା, ସେଥିରେ ଗୁଟେ ପଚରଉଥିଲି ଯେ, ଆଉ ତିନିଟା, ଗୁଟେ ଅଭିଯୋଗ ଗୁଟେ ଆନୁଥିଲେ, କିନ୍ତୁ ସେ ଏବେ ଗୁଟେ ଭିଡିଓ ଗୁଟେ ଯେନ୍ ଜାରି ହେଇଛେ, ସେ ଭିଡିଓରେ କହୁଛନ୍ ତାଙ୍କର ବଡ଼ ଭଉଣୀ ହେବେ ରୁକସାନା ବାନୁର, ଯେ ସେ କହୁଛନ୍ ଯେ ପୁଲିସକେ ଭରସା ନି କରେ, ପୁଲିସ ମାନେ କାଣା ପଇସା ଖିଆ, ପଇସା ଖାଇକରି ଇଆଡ଼୍ ସିଆଡ଼୍ କରିଦଉଛନ୍। ମୋର୍ ତ ବହେନ, ମୋର୍ ବୁଆ ମରିଗଲା ଯେ ଦିଲ୍ଲୀ ତକ୍ କୁଦଲା, ମୋର୍ ବୁଆକେ ନ୍ୟାୟ ଦିଲାବାର ଲାଗି ଦିଲ୍ଲୀ ତକ୍ କୁଦଲା ମୋର୍ ବହେନ, ମୁଇଁ ବି କୁଦଲି, ମୋର୍ ମା ବି କୁଦଲା, ଆମେ ଆଜ୍ ତକ୍ ନ୍ୟାୟ ନି ପାଇବାର୍ ତେଲ୍। ତ ସେଥିରେ କମ୍ କହିଛନ୍, କିନ୍ତୁ ତାକର ଭାବକେ ମୁଇଁ କହି ଦଉଛେଁ। ସେଥିରେ କହିଛନ୍ ସେମାନେ ଯେ କେଁ ବିଶ୍ୱାସ କରମୁ ଆମେ ପୋଲିସକେ ବୋଲିକରି କହିଛନ୍। ଆରୁ ଗୁଟେ କଥା କହିଛନ୍ ସେଥି, ଆପଣମାନେ ସେଟା ବି ଶୁନବେ ଯଦି ବେଲେ ତିନିଟା ଅଭିଯୋଗ ଆସିଯାଉଛି। ଗୁଟେ ତ ପୋଲିସ ମାନଙ୍କୁ ନେଇକରି କଥା ଗୁଟେ କହିଲେ, ପୋଲିସ ମାନଙ୍କୁ ଭରସା ନାଇନ, ମୋର୍ ବୁଆରଟା ନି ପାଇବାର ତେଲ୍ ଆଜ୍ ତକ୍, ତ ମୋର୍ ବହେନରଟା କାଣା ପାଇମୁ ବୋଲିକରି କହିଛନ୍। ଆଉ ଗୁଟେ କହିଛନ୍, ଏମାନେ ଯେତେବେଲେ ଭବାନୀପାଟଣା, ବଲାଙ୍ଗୀର ନ ଇନ ଚିକିତ୍ସା କରିଛନ୍, ଇନ ଭଲ୍ ନି ହେଇ ବେଲେ ଆନିଛନ୍ ଏମାନେ ବରଗଡ଼କେ, କେନ୍ ଗୁଟେ ଘରୋଇ ଡାକ୍ତରଖାନାକେ। ବରଗଡ଼କେ ଯେତେବେଲେ ଆନିଛନ୍, ବରଗଡ଼ନୁ ସେଟା ICUରେ ରଖିଛନ୍, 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 20 ଦିନ ରଖିଛନ୍ କରି। ତାଙ୍କର କହେବାର ହିସାବେ, ଆମେ କିହେ ଦେଖିନି ଯେ, ଆପଣମାନେ ବି ନି ଦେଖି କି ମୁଇଁ ବି ନି ଦେଖି, ଆମେ କିହେ ନି ଦେଖି। ସେ ଭିଡିଓ ମାନକେ ଆମେ ଯେନ୍ଟା ମାନେ ଶୁନୁଛୁ, ସେଟା ମାନେ ଆମେ କହୁଛୁ। 20 ଦିନ ରଖଲା ପରେ ବି ଟିକେ ବି ନି ସୁଧାର ହେଇ। 20 ଦିନ ରଖିଛନ୍ ICUରେ, ଫେର୍ ବି ଟିକେ ବି ସୁଧାର ନି ହେଇ ସେ ଜିନିଷଟା। ଅକ୍ସିଜେନ୍ ଲଗେଇକରି ରଖିଛନ୍ 20 ଦିନ ବୋଲିକରି ସେ କହୁଛନ୍। କିଛି ବି ସୁଧାର ନି ହେଇ ବେଲେ ଯେତେବେଲେ ସେ ଯାଇଛନ୍ ତାଙ୍କର ବହେନର ପାଖକେ, ସେ ପଚରାବାର୍‌କେ ଚେଷ୍ଟା କରିଛନ୍ ରୁକସାନା ବାନୁକେ। ରୁକସାନା ବାନୁ, ତ ମୁହେଁ ତ ଲଗା ହେଇଥିଲା ଆମର ଅକ୍ସିଜେନ୍ ଲାଗି ଲଗା ହେଇଥିଲା ବେଲେ ସେ କହି ତ ନି ପାରନ୍, ସେ ଲିଖିଛନ୍ ପରେ। ତାଙ୍କର କହେବାର ହିସାବେ ସେ ଲିଖିଛନ୍ ପରେ, ମତେ ପାଏନ୍ ଭି ନି ଦେବାର୍ କି ଜୁସ୍ ଭି ନି ଦେବାର୍, ଖାନା ନି ଦେବାର୍, ପିନା ନି ଦେବାର୍, କିଛି ନି ଦେବାର୍, ମତେ ଭଲ୍ କରି ଚିକିତ୍ସା ନି କରବାର୍ ବୋଲିକରି ସେ ଲିଖିଛନ୍। ତାରପରେ ସେ ଜିନିଷ ଦେଖିକରି ସେ ମୁଇଁ ଆରୁ ଇନ ନି ରଖେନ, ମୁଇଁ ଇନୁ ନେଇଯିମି, ମୁଇଁ ଭୁବନେଶ୍ୱର ନେଇକରି ଯିମି ବୋଲିକରି ସେ ମନସ୍ଥ କରିଛନ୍ ବୋଲିକରି ସେ ଭିଡିଓରେ କହିଛନ୍। ତ ସେଟା କେତେ ଦୂର ସତ୍ୟତା ହେ, କିଏ ଜାନେ, ସେ କଥା ସେ ନିଜେ ହିଁ ଜାନବେ। ସେ ଯେନ୍ଟା କହୁଛନ୍, ଯେନ୍ଟା ଚ୍ୟାନେଲ ମାନକେ ଆସୁଛେ, ସେଟା ଆମେ କହୁଛୁଁ। ଆମେ ବି ତାଙ୍କର ପାଖକେ ନି ପହଞ୍ଚିବାର, ଆମେ ଚ୍ୟାନେଲ ମାନଙ୍କରଟା ଶୁନିକରି କହୁଛୁଁ। ଆରୁ ସେଥିରେ କହୁଛନ୍ ଗୁଟେ କଥା, ମୁଇଁ ଯେତେବେଲେ ନେବାର ଲାଗି କହେନି ଯେ ତାର ଡ୍ରେସ୍ ବଦଲାବାକେ କହେଲି, ଡ୍ରେସ୍‌କେ ବଦଲାମା, ଆମର୍ ଡ୍ରେସ୍ ପିନ୍ଧା ହେଇଛେ, ଆମର୍ ଡ୍ରେସ୍‌କେ ଖୁଲମୁ ଆମେ, ଆମର୍ ଡ୍ରେସ୍ ବାହାରକେ ଯେଇ ନି ଦଉଁ ବୋଲଛନ୍। ଆଉ ତାକର୍ ଡ୍ରେସ୍‌କେ ଯେତେବେଲେ ଖୁଲିଛନ୍, ସେତେବେଲେ ଖୁଲି ଦେଇଛନ୍ ଯେତେବେଲେ, ସେ ବାଇଟ୍‌ରେ କହୁଛନ୍, ସେ ଖୁଲି ଦେଇଛନ୍ ଯେତେବେଲେ, ସେତେବେଲେ ତାଙ୍କର ଦିହି ଆଉ ବିଗିଡ଼ି ଯାଇଛେ। ସତେ ଯେନ୍ତା ସେ ଡ୍ରେସ୍ ଥି ଏକା ତାକର ସବୁ କବର୍ ଏ, ସେଟା ଡ୍ରେସ୍‌କେ ଖୁଲିଦେଲେ ଆଉ ଦିହ ବିଗିଡ଼ି ଯିବା। ସେଟା ଗୁଟେ ଆମେ ଗୁଟେ ଭାବଲେ ଗୁଟେ ଅଲଗା ପ୍ରକାର ଲାଗ୍ସି ଦର୍ଶକ ବନ୍ଧୁ। ତ ଆଉ ବିଗିଡ଼ି ଯାଇଛେ ବୋଲିକରି ସେ କହୁଛନ୍। ତାରପରେ ସେ ତାକୁ ଆନିକରି ଆମ୍ବୁଲାନ୍ସରେ କି ଗାଡ଼ିରେ, କେନ୍ ଗାଡ଼ିରେ ସେଟା ଆମେ ନି ଜାନି, ଆନିକରି ଲଦୁଛନ୍ ଯେତେବେଲେ, ସେତେବେଲେ ଆନିକରି ସୁଜା ଗୁଟେ ଦେଇଛନ୍। ତ ସୁଜା ଦେଇଛନ୍ କି ପୁରା ଧଁ ଧା ଧଁ ଧା ପ ପା ପ ପା ହେଇଛନ୍ ପରେ ସେ। ଯେ ସେ ଜିନିଷକେ ଦେଖିକରି ଇଟା କେନ୍ତା ହଉଛେ ବୋଲିକରି କହିଛନ୍ ଯେତେବେଲେ ଡାକ୍ତର ମାନକେ, ସେନ ଥିଲା ନର୍ସ ମାନକେ, ସେମାନେ କହିଛନ୍ ପରେ, ଇଟା ବେହୋସିର ସୁଜା ଦିଆ ହେଇଛେ, ବେହୋସ ଅବସ୍ଥାରେ ଥିବା, ନେଇକରି ଯିବ ତମେ ବୋଲିକରି କହିଛନ୍। ହେଲେ ଆଉ ଗୁଟେ କଥା ସେଠି କହୁଛନ୍, ବେହୋସିର ସୁଜା ଦେଇଛନ୍, ହେଲେ ସେହି ସୁଜା ଦେଲା ସମୟରେ ହିଁ ଏକା ସେ ମୋର୍ ବହେନଟା ମରିଗଲା ବୋଲିକରି କହୁଛନ୍। ସେ ସୁଜା ଦେଲେ କି ମୋର୍ ବହେନଟା ମରିଗଲା ବୋଲିକରି କହୁଛନ୍ ସେ ଭିଡିଓରେ। ତ କେତେ ଦୂର ସତ୍ ଏ, କାଣା ଏ? ତ ସେ ତ ଲଗଉଛନ୍, ଆଲିଗେସନ ଲଗଉଛନ୍, ତାଙ୍କର ମା ତାପରେ ଲଗଉଛନ୍। ତ ତାର ଭିତରେ କେତେ ସତ୍ ଅଛେ, କେତେ ଅସତ୍ ଅଛେ, ସେଟା ସେ ହିଁ ଜାନବେ ଆରୁ ସେହି ରୁକୁ ସୁନା ଜାନବେ। ତ ଚାଲୁନ୍, ରୁକୁ ସୁନାର ଯେନ୍ ଯୁଡ଼େ ଭିଡିଓ ଆସିଛେ, ସେହି ଯୁଡ଼େ ଭିଡିଓକେ ମୁଇଁ ଆପଣମାନଙ୍କୁ ଦେଖାବାର୍‌କେ ଚେଷ୍ଟା କରମି, ଶୁନାବାର୍‌କେ ଚେଷ୍ଟା କରମି। ଚାଲୁନ୍ ଶୁନମା ଆରୁ ଦେଖମା ସେହି ଦୁଇ ଭିଡିଓ। ପହେଲା ମୋର୍ ନିକେ ଯେନ୍ ଭିଡିଓ ଆସିଛେ, ପ୍ଲେନ୍ ଭିଡିଓଟା ପହେଲା ଯୁଡ଼ି ଦଉଛେ, ତାର ପରେ ପରେ ଯେନ୍ଟା ବାଇଟ୍ ନେଇଛନ୍ ଆମର୍ ମିଡିଆ ବନ୍ଧୁମାନେ, ସେହିଟା ଫେର୍ ଯୁଡ଼ି ଦେମି ମୁଇଁ। ତ ଚାଲୁନ୍ ଦୁହି ଭିଡିଓ ଦେଖମା, ତାର ପରେ ଅନୁମାନ ଲଗାମା କଥା କାଣା ଏ। ରୁକୁ ସୁନା, ଆମେ ତ ସେ ବାନୋର କଥା, ରୁକସାନା ବାନୋର ନାନୀର କଥା, ତାଙ୍କର ମାର କଥା ଆମେ ଶୁନି ସାରିଲାନ, ତ ଇହାଦେ ଶୁନମା ରୁକୁ ସୁନାର କଥା। ଚାଲୁନ୍ ସିଧାସଳଖ ଯିମା ସେ ଭିଡିଓ ନିକେ। ଆଉ ସେ ଆମକୁ ଛାଡ଼ିକରି ପଲେଇଛନ୍। ଆଉ ପ୍ରାୟ ଦେଖିଲି ଆମର ଯେତେ ବି ଭାଇ ବହେନ ମାନେ ଅଛନ୍, ସମସ୍ତେ ଫଟୋ ମାନେ ଫେସବୁକ୍‌ରେ, ଇନଷ୍ଟାଗ୍ରାମରେ ରିପ୍ ଲେଖିକରି ଛାଡ଼ିଛନ୍। ମୁଇଁ ଆକ୍ଚୁଆଲି ଗୁଟେ ଜିନିଷ ଆଜି ମାନେ ଫିଲ୍ କରୁଛେଁ, ଆମେ ଯଦି ତାର ହସ୍ପିଟାଲ ଥିଲା ଟାଇମ୍‌ରେ ଯଦି ସମସ୍ତେ ମିଶିକରି କିଛି କିଛି କଣ୍ଟ୍ରିବ୍ୟୁଟ୍ କରି କରି ଯଦି ଆମେ ଏକଜୁଟ ହେଇକରି ତାର ମାନେ ଟିକେ ହେଲ୍ପ କରିଥାନ୍ତା ବେଲେ ସାୟଦ ଆମେ ତାକେ ଟିକେ ବଚେଇ ପାରିଥିତା କି କିଛି ବି ଗୁଟେ କରିପାରିଥିତା। କିନ୍ତୁ ଆଉ ଗୁଟେ ଦୁଃଖର ଜିନିଷ ଯେ ମତେ ଯେନ୍ ରୁକସାନା ବହେନ ଯେନ୍ ଡେଥ୍ କରିଗଲେ, ତାଙ୍କର ମାନେ ମା, ମାନେ ଆମର ମାଉସୀ ମୋର୍ ନାଁରେ ଏଲିଗେସନ୍ ଆଣିକରି ଆସଛନ୍ ଯେ ଇ ସବୁଥିର ପଛେ ରୁକୁସୁନାର ହାତ ଅଛେ ବୋଲିକରି। ଏଇଟା ଆକ୍ଚୁଆଲି ଗୋଟେ ଷଡ଼ଯନ୍ତ୍ର ଚାଲିଛେ। ଆଗରୁ ବି ବହୁତ ପ୍ରକାରେ ମୋର୍ ନାଁରେ ଏଲିଗେସନ୍ ଲୋକ ଆଣିଛନ୍ତି। ମୋର୍ ମାନେ ଯେତେ ମୋର୍ ଫ୍ୟାନ୍ ଫଲୋଇଂ ଅଛନ୍, ମୋର୍ ଦର୍ଶକ ଯେତେ ମତେ ଭଲ୍ ପାଉଛନ୍, ମୁଇଁ ବହୁତ ମେହନତ କରିକି ପହଞ୍ଚିଛେ ଆଜ୍ଞା ଇ ଲେଭେଲ୍‌କେ। କମ୍ ସେ କମ୍ 20 ବରଷ ମୁଇଁ ମେହନତ କରିଛେ ଆଜ୍ଞା। ଆଉ ବହୁତ ଦିନ ଗାଇଛେଁ। ମୁଇଁ ଆଜି ଆପଣମାନଙ୍କ ପ୍ୟାର ଆଶୀର୍ବାଦରୁ ପହଞ୍ଚି ପାରିଛେଁ। ମତେ ସେ କହୁଛନ୍ ଯେ ମାନେ ବଲାଙ୍ଗୀର ସୁଟିଂ ଆସିଥିଲା ବେଲେ କେନ୍ ମାନେ କାହାର ସୁଟିଂ ଆସିଥିଲେ ମୁଇଁ ତ ଜାଣବାର୍ ନି, କେବେ ବଲାଙ୍ଗୀର ଆସିଥିଲେ ସେଟା ବି ମୁଇଁ ନି ଜାଣବାର୍, ମୁଇଁ ଇନେ ନାଇଁ ଥାଇ। ଆଉ ମୁଇଁ ସେମାନକେ ଜାଣବାର୍ ବି ନି। ଆଉ ମାଉସୀ କହୁଛନ୍ ସେ କେନ୍ ପ୍ରଡ୍ୟୁସର ଆସିଥିଲେ, ସେଥିରେ ଜୁସ୍‌ରେ କାଣା ବିଷ ମିଶେଇକରି ରୁକସାନାକେ ଦେଇଦେଲେ ବୋଲିକରି, କିନ୍ତୁ ସେଟା ମୁଇଁ କିଛି ଜାଣବାର୍ ନି ସାର୍। ଆର୍ ଆପଣମାନେ ତଦନ୍ତ ବି କରିପାରବେ। ଆର୍ ସେ ରୁକସାନାକେ ମୁଇଁ ଫାର୍ଷ୍ଟ ଟାଇମ୍ ମୋର୍ 1.5 ବର୍ଷର ଆଗ, ମାନେ ନେକ୍ସଟ 2023ରେ, ମାନେ ବର୍ଷେ 1.5 ବର୍ଷ ହେଲା ନା, ମୁଇଁ ରୁକସାନାକେ ମୋର୍ ଟିମ୍କେ ଆଣିଥିଲି। 2-3 ବର୍ଷ ପ୍ରୋଗ୍ରାମ ବି କଲା। ଆଉ ମୁଇଁ ତାକେ କେତେଟା ସଜେସନ ବି ଦେନି, ବହେନ, ଇନେ ମାନେ ସ୍କିଲ୍ ଜାନବାର୍ ଲାଗି ପଡ଼ବା, ଇଟା ସେଟା। ସେ ସେଟା ନିଜେ ବି ଆକ୍ସେପ୍ଟ କଲା। ଆଉ ଦାଦା, ମୁଇଁ ଶିଖିକରି ଆସମି ବୋଲିକି। ତାର୍ ପରେ ପରେ ଆଉ ଆମେ ଭେଟ୍ ନି ପଡ଼ି କି ମୁଁ ଫୋନରେ ବି କେବେ ଯୋଗାଯୋଗ ନି କରି, ଯେହେତୁ ଫାର୍ଷ୍ଟ ଟାଇମ୍ ବି ଯେ ଆସିଥିଲେ, ସେଟା ଆମର ମ୍ୟାନେଜର ମାନେ ଡାକିଥିଲେ ତାଙ୍କୁ, ମୁଇଁ କେବେ ଫୋନ ନି କରି। ଆଉ ଫାର୍ଷ୍ଟ ଟାଇମ୍ ଆମେ ଯେତେବେଲେ ଭବାନୀପାଟଣା ଆମେ କ୍ରିକେଟ ମ୍ୟାଚ୍ ଖେଲି ଯିବାର୍ ଲାଗି, ସେଟା ଜଗମୋହନ ଆମର, ମୋର୍ ମ୍ୟାନେଜର ଯେନ୍ ଅଛନ୍, ସେ ଡାକିଥିଲେ, ଆସ ବହେନ ଖେଲମା ସବୁ ମିଶିକରି, ଯେହେତୁ ତମର ଗାଁରେ ହଉଛେ ବୋଲିକରି। ତାର୍ ପରେ ପରେ ଆମେ କଟକ ବି ଖେଲି ଗଲୁ OMPL। ତାପରେ ଆସଲା ପରେ ସେ କଟକ OMPL ଯିବାର କମ୍ ସେ କମ୍ 6 ମାସ ହେଇଗଲା ନା। ଆଉ ତାରପରେ ମୁଇଁ ଦେଖବାର୍ ବି ନି ତାକେ କି ଯୋଗାଯୋଗ ବି ଆମର ନେଇନ। ଆକ୍ଚୁଆଲି ମୋର ବହୁତଟେ ଲୋକ ଅଛନ୍ ଇହାଦେ, ଯେହେତୁ ମୋର ସାମନାରେ ଦଶହରାର ପ୍ରୋଗ୍ରାମ ଅଛେ, ଆମେ ଲିଷ୍ଟ ମାନେ ଛାଡୁଛୁ। ବହୁତଟେ ପ୍ରୋଗ୍ରାମ ମତେ ଆପଣମାନଙ୍କର ଦୟାରୁ, ଆପଣମାନଙ୍କର ଆଶୀର୍ବାଦରୁ, ଯେତେବେଳେ ପବ୍ଲିକ ମାନେ ମୋର ଭଗବାନ ହେ, ପବ୍ଲିକ ମତେ ବନେଇଛନ୍। ଆଜି ମତେ ରୁକୁ ସୁନାରୁ ଆରକେ ରକଷ୍ଟାର ବନାବା ଲୋକ ବି ମୋର ପବ୍ଲିକ ହେ। ଆଉ ପବ୍ଲିକ ମାନଙ୍କୁ ମୁଇଁ ଅନୁରୋଧ କରମି, ମୋର ବାବଦରେ ଇ ସବୁ ଜିନିଷ ନି ଭାବନ୍। ମୁଇଁ ଆପଣମାନଙ୍କର ଖାଲି ଏଣ୍ଟରଟେନମେଣ୍ଟ କରବା ଲାଗି ଜନ୍ମ ହେଇଛେ ଆଜ୍ଞା। ଆର୍ କୌଣସି ମାନେ ଇଏ ସବୁ ଜିନିଷରେ ମାନେ ମୋର ହାତ ପାତ ନେଇନ କି କିଛି ବି ନେଇନ। ମୁଇଁ ଖାଲି ଆପଣଙ୍କର ଯେତେ ଦିନ ତକ ବଞ୍ଚିଥିମି, ଆପଣମାନଙ୍କର ଏଣ୍ଟରଟେନମେଣ୍ଟ ଏକା କରମି। ଆର୍ ଜବରଦସ୍ତି ଯେନ୍ ମାଉସୀ କହୁଛନ୍, ମାଉସୀ ତ ନିଜେ ଆସିଥିଲେ ସୁଟିଂକେ, ନିଜେ ବି ଦେଖିଥିବେ ସେ। ମାନେ କିଏ ଜୁସ୍ ଦେଲା, କାହାର ସୁଟିଂ ଥିଲା, ମୁଁ କିଛି ନାଇଁ ଜାନି। ଆପଣମାନେ ତଦନ୍ତ ବି କରିପାରନ୍ କି ମୋର କଲ୍ ରେକର୍ଡ ବି ଚେକ୍ କରୁନ୍ କି ମୋର ଫୋନ୍ ବି CDR ବି ବାହାର କରୁନ୍ ପୁଲିସରୁ। ଆର୍ ପୁରା, ଆର୍ ମୁଇଁ ଚାହୁଁଛେ ଆଉ ଇ ଘଟଣାକେ ପୁରା କଡ଼ି ସେ କଡ଼ି ତଦନ୍ତ କରାଯାଉ। ଆଉ କିଛି ଦିନ ହେଲା ମାନେ ଯେନ୍ ବରଗଡ଼ରେ ଆମର ହସ୍ପିଟାଲରେ ଆଡମିଟ୍ କରିଥିଲେ, ଡକ୍ଟର୍ସ ମାନଙ୍କର ମାନେ ରିପୋର୍ଟରୁ ସେମାନେ କହିଛନ୍ତି ଯେ କାଏଁ ମାନେ ସେ କିଡ଼ାଟେ ମାନେ ଚାବିଛେ ବୋଲିକରି, ଆର୍ ସେଥିରେ ଇନଫେକ୍ସନରୁ ସବୁ ଇଟା ମାନେ ବଡି ପୁରା ଇନଫେକ୍ସନ ହେଇକରି ଏସବୁ ଜିନିଷ ହେଇଛେ ବୋଲିକରି। ଆଉ ଆପଣମାନଙ୍କର ଅନୁରୋଧ ଯେ ମୁଇଁ ଇ ପ୍ରକାର ମାନେ କେନ୍ସି ଜିନିଷରେ ମୁଇଁ ସଂଶ୍ଳିଷ୍ଟ ନାଇନ। ଆଉ ମୁଁ ଖାଲି ଆପଣମାନଙ୍କର ଏଣ୍ଟରଟେନମେଣ୍ଟ କରବା ଲାଗି ଜନ୍ମ ହେଇଛେ। ଆଉ ଯେନ୍ ମାଉସୀ କହୁଛନ୍, ଯଦି ଏଥିରେ ଯଦି କିଛି ଅଘଟଣ ଘଟିଛେ ରୁକସାନା ସାଙ୍ଗେ, ବେଲେ କଡ଼ା ସେ କଡ଼ା ତଦନ୍ତ କରାଯାଉ, ଆଉ ଯିଏ ହେଲେ ବି ଛଡ଼ା ନି ଯାଉ। ମୁଇଁ ବି ମାଉସୀ ସାଙ୍ଗେ ସବୁବେଲେ ଠିଆ ହେଇଛେ, ମୁଇଁ ସବୁବେଲେ ମାନେ ଠିଆ ହେଇକରି ଥିମି। ଆଉ ମୁଇଁ ଚାହୁଁଛେ ଦୋଷୀକେ ଉଚିତ ଦଣ୍ଡ ମିଲୁ। ଆକ୍ଚୁଆଲି ସାର୍, ଯେନ୍ ଆମର ଆକ୍ଚୁଆଲି ମତେ ତ ବହୁତ ଦୁଃଖ ଅଛେ, ଯେହେତୁ ଆମର ଗୁଟେ ଭଲ୍ ମାନେ ଟ୍ୟାଲେଣ୍ଟେଡ୍ ଝିଅ, ମାନେ ମୁଇଁ ତାକୁ ରିଲ୍ସ କୁଇନ୍ ବି କହୁଥିଲି, ମୋର୍ ବହେନ୍ ମାନେ ମାନୁଥିଲି ତାକେ। ଆକ୍ଚୁଆଲି ତାର୍ ମାନେ ଯେନ୍ ଇଟା ଇ ମୃତ୍ୟୁ ଘଟିଛେ, ସେଥିର୍ଲାଗି ମୁଇଁ ବହୁତ ଦୁଃଖିତ ଅଛେଁ। ଆଉ ଆକ୍ଚୁଆଲି ଯେନ୍ ମାଉସୀ ମୋର୍ ନାଁରେ ଯେନ୍ ଏଲିଗେସନ୍ ଆନୁଛନ୍, ସେଟା ପୁରା ଟୋଟାଲି ମିଥ୍ୟା। ଆଉ ଇଟା ଆକ୍ଚୁଆଲି ମୋର୍ ଯେନ୍ ମୁଇଁ ମାନେ ମୋର୍ ନାଁଟେ ଅଛେ, ଏତ୍କି ଦିନ ମୁଇଁ 22 ବର୍ଷ ମେହନତ କରିକି ବନେଇଛେ, ସେଟାକେ ବଦନାମ କରବାର୍ ଲାଗି କିଛି ଲୋକ ମୋର୍ ପଛେ ବି ଲାଗିଛନ୍। ମତେ ଲାଗୁଛେ ସେମାନେ ଉସ୍କଉଥିବେ ବୋଲିକରି। ଆଉ ଗୁଟେ ଜିନିଷ୍ ସାର୍, ସେ ମାଉସୀ ବାର ବାର କହୁଛନ୍ ମୋର୍ ଝିଅକେ ମାନେ ଇ ଜୁସ୍ରେ ବିଷ୍ ଦେଇଦେଲେ ବୋଲିକରି। ଜୁସ୍ରେ ବିଷ୍ ଦେଇଦେଲେ ବେଲେ, ଆଉ ତା କହୁଛନ୍ ଯେ ଏଥିରେ ରୁକୁ ସୁନାର ହାତ ଅଛେ। ସାର୍, ମୁଇଁ ଯେନ୍ ମାନଙ୍କର ସୁଟିଂକେ ଯାଇଥିଲି, ସେମାନକେ ମୁଇଁ କେବେ ଚିହ୍ନବାର୍ ନି କି ସେମାନଙ୍କର ସାଙ୍ଗେ ମୋର୍ କିଛି ଲିଙ୍କ୍ ନି ନା, ଆର୍ ମୁଇଁ ନାଇଁ ବି ଜାନବାର୍ ଯେ କାହାର ସୁଟିଂକେ ଯାଇଥିଲେ ସେମାନେ ବୋଲିକରି। ଆଉ ସେମାନେ ଯେତେବେଲେ ପ୍ରେଜେଣ୍ଟ ଥିଲେ, ସେ ମାଉସୀ ଜାଣିଥିବେ ଯେ ସେଥିର୍ ଡାଇରେକ୍ଟର କିଏ, ପ୍ରଡ୍ୟୁସର କିଏ, କାହାର ହାତନୁ ସେମାନେ ଜୁସ୍ ପିଇଛନ୍, ସେମାନେ ଜାଣିଛନ୍। ତ ସେ ଲୋକର୍ ମାନେ ଅରିଜିନାଲ ଲୋକର୍ ଯେ ଜୁସ୍ ଦେଲା, ତାକୁ ତଦନ୍ତ କରାଯାଉ। ଆଉ ମୁଇଁ ବି ଚାହୁଁଛେ ସେଟା ମାନେ ସାମ୍ନାକେ ଆସବାର୍ କଥା। ଏନ୍ତା ଯଦି କିଛି ସେ ବହେନ୍ ସାଙ୍ଗେ ଯଦି ଅଘଟଣ ଘଟିଛେ ବେଲେ ସାମ୍ନାକେ ଆସୁ ସେଟା। ରୁକ୍ସନାକେ କେତେ ଦିନ ଆପଣ ଜାଣିଛନ୍? ମୁଇଁ ଆକ୍ଚୁଆଲି 1.5 ବର୍ଷ ହେଲା ଜାଣିଛେଁ, ଯେହେତୁ ମାନେ 2023ରେ ଆସିଥିଲେ, ମାନେ ଏକ୍ଜାକ୍ଟ ଡେଟ୍ ତ ପତା ନି, 2023 ଷ୍ଟାର୍ଟିଂରେ ଆମର ମ୍ୟାନେଜର ଡାକିଥିଲେ, ମୋର୍ ଟିମ୍ ଯେନ୍ ଚଲଉଛନ୍ ସେ ମ୍ୟାନେଜର ଡାକିଥିଲେ, ସେ ଆସିଥିଲେ। ଦୁଇ ତିନିଟା ପ୍ରୋଗ୍ରାମ, ତିନିଟା ପ୍ରୋଗ୍ରାମ କଲେ। ତିନିଟା ପ୍ରୋଗ୍ରାମ କଲା ପରେ ମୁଁ ମାନେ ସେ ବି କହିଲେ ଯେ ଦାଦା, ମୋର୍ ଟିକେ ନାଇଁ ହେଇପାରୁଛେ ବୋଲେ। ମୁଇଁ ବୋଇଲି ତାକେ, ହଁ ବହେନ୍, ତମର୍ ତ ନାଇଁ ହେଇପାରୁଛେ, ମାନେ କିଛି ଜିନିଷ୍ ସ୍କେଲ୍ ଫେଲ୍ ଇ ସବୁ ଜିନିଷ୍ ମାନେ ଶିଖବାର୍ ଲାଗି ପଡ଼ବା। ଯେହେତୁ ଏଇଟା ନାଇଁ ଶିଖଲା ପରେ ବି ନାଇଁ ଶିଖବାର୍ ତକ୍ ତମେ ପରଫେକ୍ଟ ନାଇଁ ହେଇପାରବ ବୋଲି ସେ ବି ଆକ୍ସେପ୍ଟ କଲା। ତାପରେ ଆମର୍ କିଛି ନାଇଁ ହେଲେ ବି ମାନେ 8-9 ମାସ୍ ଆମେ କିଛି କଥାବାର୍ତ୍ତା ନାଇଁ। ତାପରେ ଆଉ ଗୁଟେ ଭବାନୀପାଟଣାରେ କ୍ରିକେଟ୍ ମ୍ୟାଚ୍ ଆମର୍ ଯେନ୍ ସେଲିବ୍ରିଟି ଲିଗ୍ ହେସି, ସେଥିରେ ଆମର୍ ମ୍ୟାନେଜର ଡାକଲେ, ଆସ ବହେନ୍, ଆରୁ ତମର୍ ଗାଁରେ ହଉଛେ, ଖେଲବ ବୋଲିକି ସେ ଦିନେ ଖେଲି ଆସିଥିଲା। ତାପରେ ମାସେ ପରେ ଆମର୍ କଟକରେ ହେଲା OMPL, ସେଟା ବି ଆମର୍ ମ୍ୟାନେଜର ଡାକିଥିଲେ, 2 ଦିନ ଖେଲିକରି ଗଲା। ସେ ମ୍ୟାଚ୍ ଖେଲବାର୍ ବି ତଥାପି 6ରୁ 7 ମାସ ହେଇଗଲା ନା। ସେତ୍କି ଦିନ ମାନେ ମୁଁ ସେତ୍କି ଦିନ ତାର୍ ମାନେ ତାର୍ ସାଙ୍ଗେ ଆମର୍ କିଛି କଣ୍ଟାକ୍ଟ ବି ନା, ମାନେ ଚାହେଁବେ ବେଲେ ମୋର୍ କଲ୍ ରେକର୍ଡସ୍ ବି ଚେକ୍ କରବେ, ମୁଇଁ କାନେ କଥା ହେଇଛେଁ, କାଏଁ ନାଇଁ ହେଇଛେଁ। ମୋର୍ ପୁରା ଦୁଇ ଦୁଇଟା ଫୋନ୍ ନମ୍ବର ମୁଇଁ ଦେଇଦେମି, ଆପଣମାନେ ଚେକ୍ କରବେ କି ତାର୍ ପୋଲିସ୍ରୁ CDR ବି ମାଗି ପକାବେ। ମୁଇଁ ତାର୍ ସାଙ୍ଗେ କେବେ କଥା ନାଇଁ ହେବାର୍। ମୁଇଁ ଫୋନ୍ରେ କେବେ କଥା ନାଇଁ କି ମାନେ ସେ ବି ମତେ କେବେ ଫୋନ୍ ନାଇଁ କରନ୍। ତାର୍ ମା ତ କହୁଛେ ଭିଡ଼ିଓ ବି ଅଛି, ରେକର୍ଡ ବି ରଖିଛୁ ଆମେ। କେନ୍ ଜିନିଷ୍ର ଭିଡ଼ିଓ ରଖିଛନ୍ ମୁଇଁ ନାଇଁ ଜାନବାର୍। ଯେନ୍ ଜିନିଷ୍ଟା କହୁଛନ୍ ଯେ ମତେ ଚୁକେଲ୍କେ ବିଷ୍ ଦେଲେ ବୋଲିକରି, ସେଟା ମୁଇଁ ତ ଚାହୁଁଛେଁ ତଦନ୍ତ ହଉ ସେଟା। ଏ ଅସୁସ୍ଥ ହେଲା ପରେ ଆପଣଙ୍କୁ କଣ୍ଟାକ୍ଟ କରୁଥିଲେ ତାର୍ ମା ତ କେବେ ଫୋନ୍ ଫାନ୍? ନାଇଁ, ମତେ ଫୋନ୍ ନାଇଁ କରି, ଆମର୍ ମ୍ୟାନେଜର୍ ମାନକେ ଫୋନ୍ କରି କଥା ହଉଥିଲେ। ମୁଁ ଆମର୍ ମ୍ୟାନେଜର୍ ମାନଙ୍କନୁ ଆକ୍ଚୁଆଲି ତାକର୍ ହାଲଚାଲ୍ ବି ପଚରୁଥିଲି। ଯେହେତୁ ମୁଇଁ ଏବେ ପ୍ରାୟ ମୁଇଁ କଟକରେ ରହିଯାଉଛେଁ, 20 ଦିନ କଟକରେ, ମାନେ 5 ଦିନ 6 ଦିନ ଇନେ ପ୍ରୋଗ୍ରାମ୍ ହେଲେ ଆସୁଛେଁ, 5 ଦିନ 6 ଦିନ ମାନେ ଘରେ ବି ରହୁଛେଁ। ମୁଁ ଘରର୍ ଲୋକକେ ବି ଟାଇମ୍ ନାଇଁ ଦେଇ ପାରବାର୍ ସାର୍। ଆପଣମାନଙ୍କର ଆଶୀର୍ବାଦରୁ, ଦର୍ଶକର ଆଶୀର୍ବାଦରୁ ମତେ ଭଗବାନର ଦୟାରୁ ବହୁତ କାମ ମିଲୁଛେ ଇହାଦେ। ତ ଆଜ୍ଞା, ଆପଣ କେତେ ଅଭିଯୋଗ କରୁଛନ୍ ତାର୍ ମା'ଟା? ମୁଇଁ ସେଟା ନାଇଁ ଜାନବାର୍ ସାର୍। ଆକ୍ଚୁଆଲି ମାନେ କେତେ ଲୋକ କାଣା କାଣା କହିଛନ୍ ଯେ ମୁଁ ମାନେ ତାଙ୍କୁ ମୁଇଁ ମନା କରିଛେଁ ପ୍ରଡ୍ୟୁସର୍ ମାନଙ୍କୁ ଯେ ଏଟା କାମ୍ ନାଇଁ ଦେବ ବୋଲିକରି। ଏବେ ରିସେଣ୍ଟଲି ସାର୍ ମୋର୍ ଗୁଟେ ଗୀତ୍ ଯେନ୍ ପ୍ରେମ୍ ଚାଲିଛେ ଟିକେ ଟିକେରେ ଏଲେକ୍ସ ବାବା ସାଙ୍ଗେ ସେ କରିଛେ ମୋର୍ ଗୀତ୍, ଆଉ ସେଟା ସୁପର ଡୁପର ହିଟ୍ ହେଇଛେ। ସେଥିରେ ଆମେ ରିଲ୍ସ ଫିଲ୍ସ ବନେଇ କରି ସେ ଗୀତ୍କେ ହିଟ୍ କରିଛୁଁ। ଯଦି ମୁଇଁ ହେନ୍ତା ଚାହୁଁଥିତି ବେଲେ ମୁଇଁ ଆମର୍ ସୁନୀଲ ଦାଦାକେ ଫୋନ୍ କରିକି ମନା ନି କରିଥିତି ମୋର୍ ଗୀତ୍ ସେ ନି କରୁ ବୋଲିକରି। ଏଇଟା ସବୁ ଖାଲି ମିଥ୍ୟା ସାର୍।